ତ ହାଇ ହ୍ୟାଲୋ, ସବକେ ଜୁହାର। ଏଇଟା ଦେଖୁଥିବେ, ଆମର ରୟଲ ସେକ୍ଟରର ପୁରା ମେନ୍ ଗେଟ୍ଟା ଇନ ଅଛେ। ତ ମୋର୍ ଷ୍ଟିକ୍ଟା ବି ଟିକେ ରିମୋଟ୍ଟା ଭାଙ୍ଗି ଯାଇଛେ, କାଁଥିର୍ ଲାଗି ଏଇଟା ସୁଟିଂ କଲା ବେଲା ଭାଙ୍ଗିଗଲା। ତ ଆପଣମାନଙ୍କୁ ସିଧା ଦେଖେଇ ଦେଉଛୁଁ। ଦେଖୁଥିବେ, ସେଟା ଡୁଙ୍ଗରି ଅଛେ। କେବେ ବି ସେ ଡୁଙ୍ଗରିକେ ଯଦି ଲାଗିଯିବା ଡ୍ୟାମ୍ଟା ବେଲେ ଆର୍ 20 ଫୁଟ ଏବଭ୍ ହେଇଯିବା। ତ ଚାବି ମାନେ ଲାଗିଛେ, ଦେଖିପାରୁଥିବେ। ଟିକେ ମୁଭ୍ କରସି, କରିନି ହେବାର୍, ଏଥି ଲକ୍ ହେଇଯାଇଛେ। ତ ଏଇଟା ସେ ଆମର୍ ରୟାଲ ସୁକତେଲ, ଯେନ୍କି ଇନ 30-40 ଗାଁ ବିସ୍ଥାପିତ ହେଇଛନ୍ ଇ ରୟାଲ ସୁକତେଲ ଲାଗି। ତାକର୍ ଦୁଃଖ ତ ବହୁତ ହେଇଥିବା ଏଇ ଜାଗାରେ। ଆପଣମାନକେ କାଣା କହେମା, ଯେହେତୁ ଆମେ ଏଛେନ୍ ବୁଲି ଆଇଥିନୁ, ଆମର୍ ଯେନ୍ ପରିବାର ଲୋକ୍ ବି ଆଇଛନ୍ ବୁଲି ବେଲେ, ରୟାଲ ସୁକତେଲକେ ଦେଖାବେ ବୋଲି ଆଇଥିଲେ ବେଲେ, ତ ଇଟା ସେ ରୟାଲ ସୁକତେଲ ଏ। ତ ଭାଇମାନେ ବି ଏଛେନ୍ କାମ୍ କରୁଛନ୍, ଯାଇ ନି ପାରୁଁ। ତ ଇନୁ ଆମେ ବେକ୍ କରୁଛୁଁ। ଏଟା ଦେଖିପାରୁଥିବେ, ଆମର୍ ଯେତେବେଲେ ରୟାଲ ସୁକତେଲର ବନ୍ଧ ଦେଖି ଆଇଲା ପରେ ଆମେ ଯାଉଛୁଁ। ଆର୍ ନିନି ବି ଟିକେ ସୁଟିଂ କରୁଛେ, ମୋର୍ ଆଡ଼େ ଟିକେ ଦେଖେଇ ଦେ। ସୁଟିଂ କରୁଛେ। ଏନେ ଗୁଟେ ଗାଡ଼ି ଲାଗିଛେ, ଏଡ଼େ କାମ୍ ଚାଲିଛେ। ନିଷିଦ୍ଧ ଜ୍ଞାନାଞ୍ଚଳ ପ୍ରବେଶ ନିଷେଧ। ଏଇଟା ସେ ଜାଗା ଏ, ନା ଲାଇଟ୍ ମାନେ ଲାଗିଛେ, ଦେଖୁଥିବେ, ହେଭି ଲାଇଟ୍ ସେଟା ଲାଗିଛେ। ସିଆଡ଼େ ବି କାମ୍ ଚାଲିଛେ। ତ ଏନ କାମ୍ ଲାଗି ଇଆଡ଼େ ବି ପାଏନ୍ଟା କାଟି ଦେଇଛନ୍, ନାଇଁ ତ ଆମେ ରାନୀପାଲି ସେ ଭିତରୁ ଆସ୍ନୁ। ସେନ ଗୁଟେ ପାଏନ୍ ଟାଙ୍କି ଲାଗିଛେ, ଦେଖୁଥିବେ, ବହୁତ ଦୁରିଆରେ, ନାଇଁ ତ ନାଇଁ ଦିଶି ପାରେ। କ୍ୟାମେରା ବି ହେତେ ପାୱାରଫୁଲ୍ ନାଇଁନ। ତ ଏଇଟା ସବୁ ଜଙ୍ଗଲ, ଜଙ୍ଗଲ, ଜଙ୍ଗଲ। ସିଆଡ଼େ ଦେଖ, ଗୁଟେ ଟାୱାର ଅଛେ। ଆମର୍ ଗାଡ଼ିଟା ହେତେ ତଲେ ଅଛେ ବୋଲେ ନାଇଁ ଦିଶୁଥିବା, ଜାନି ନାଇଁ ପାରୁଁ। ତ ଏଇଟା ଦେଖୁଥିବ, ଇଆଡ଼େ ସେ ଯେତେବେଲେ ରୟାଲ ସୁକତେଲ ବନ୍ଧ ହେଲା ପରେ ବହୁତ ପାଏନ୍ ବାନ୍ଧି ଦେଇଥିଲେ, ଆମେ ଥରେ ଆଇଥିନୁ। ତ ଗଛ୍ ଖୁଟ୍ ମାନେ ବି କେତେ ପ୍ରକାରରେ ଉଭଲି ଆନିକରି ତଲେ କାଠ୍ ଗଦେଇ ହେଇଛେ, ଦେଖୁଥିବେ। ସେନ ଗୁଟେ ବି ପାଏନ୍ ଅଣ୍ଟଲା ପରେ ଦେଇ ଦେଇଛନ୍। ତାରପରେ ତ ବନ୍ଧନଟା ଏତେ ନ। ତ ଆମେ ଅଛୁଁ ଏ ରୋଡ ଉପରେ ଟିକେ ଯିମା। ଚଲ ପିଲେ ପଲାମା, ଚଲ। ଏ ଚଲ। ଏ ମୋର୍ ଫୋନ୍ ରଖିଥା। ନାଇଁ। ହଁ, ଇ ରୋଡଟା ମୁଇଁ କହୁଛେ। ହଁ, ଯିବା ଯେ, ଯିବା। ପିଚୁରେ ପଲାବେ ବୋଲେ ପୁରା ସିଧା। ହଁ, ଏନ୍ ଟେମ୍ପୁ ବି ଅଛେ, ଆମେ ଇଆଡୁ ବେଲେ ଇଟା ଡାଇରେକ୍ଟ କେନ୍ ଗାଁ ଖୁଟପାଲି ବାହାରକୁ। ହଁ, ଖୁଟପାଲି ବାହାର, ବାହାର, ହଡ୍ଡାଟାଲ ବାହାର। ହଡ୍ଡାଟାଲ ବାହାର ତ? ହଁ, ଠିକ୍। ଦେଖିପାରୁଥିବେ, ଆମର ଷ୍ଟାଫ୍ ପଲେଇ ଅଛନ୍। ଯେତେବେଲେ ପଲେଇ ଆନୁ, ଏଟା ଆମେ ସେ ଡ୍ୟାମ୍ର ଉପରେ ଯାଉଛୁ। ଏଟା ସବେ କ୍ୟାମେରା ଭଲ୍ ଥିବା ଖରା ଲାଗି। ଖରା ଲାଗି ଟିକେ କ୍ୟାମେରା ବି ଭଲ୍ ନାଇଁ ଦିଶବା ବେଲେ। କାଲି ଆମେ ବସାନି ଭିତରେ କୋନ ହେବାଟା କୋନ ଖରା। ଏଟା ଦେଖୁଥିବ, ସେନ କାମ ଟିକେ କରବାର୍ ଲାଗି ଆକାଡ଼େ ଗୁଟେ ବି ହେଟା ବନ୍ଧନ ବାନ୍ଧିଲେ। ଯେତେବେଲେ ଆମେ ମାଛ୍ ମାରି ଯାଇଥିନୁ, ସେଟା ମାଛ୍ ମାରନୁ ବେଲେ ଏଟା ବାନ୍ଧୁଥିଲେ। ବହୁତ ପାଏନ୍ ଥିଲା ଇନ। ଇନ ହଜାର ହଜାର ଜାଲ ପଡୁଥିଲା ଏଇ ଜାଗାରେ। ତ ଏତେ ଦିନ ତକ ସବୁ ପାଏନ୍ କଭର ହେଇଥିଲା ବେଲେ ଆମର ସେ ବଲାଙ୍ଗୀର ରାସ୍ତା ତକ ବି ପୁରି ଯାଇଥିଲା। ଏଟା ତ ଆମେ ଏଇ ଯୋଉ କହ, କହ, କହ। ଆଡ଼େ ଦେଖୁଥିବ, ଆମର ଷ୍ଟାଫ୍ ବୋଲେ ଆକଡ଼ ଆଉଛନ୍। ଆମେ ଏଇ ରୟାଲ ସୁକତେଲ ବୁଲି ଆଇଛନ୍। ବ୍ଲଗରେ ଲାଗିତେ ରହି। ଲାଇକ୍ କରବେ। ଆର୍ ଭଲ୍ ଲାଗବା ବୋଲେ ଗୁଟେ ସେୟାର, କମେଣ୍ଟ ଗୁଟେ ଜଣାବେ। ଏଟା ନାନୀ ମାନେ ବି ଅଥା ହେଇଗଲେନ, ପଛଆଡ଼େ ଅଛନ୍। ସମସ୍ତେ ଇନ ଉତିରମୁ ବୋଲେ, ଇନ ଉତିରଲା ବେଲେ ନିହାତି 200 ଫୁଟ ତଲକେ ଉତିରିବେ। ଚାଲ। କେନ୍ ପାଖ, ହେ ପାଖ ଯିବା କାଏଁ ଗାଡ଼ି? ନାଇଁ, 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 ନାଇଁ। ସିଆଡ଼କେ ନି ଯାଉନ, ଆମେ ଗାଡ଼ି ଥି ବସମା ଆରୁ ପଲାମା ହିଆଡ଼େ, ଚାଲ। ଏ, ନି ଯା ପରେ ଆର୍ କାହିଁକେ ଯାଉଛୁ, ଆ? ଇଆଡ଼େ ଆସ। ଆର୍ କେ ଆର୍ କାଁଜେ ଯାଉଛୁ? ବା, ଟିକେ ଦେଖେନ, ପଲାମାନ ଅଛନ୍। ଇଟା ସେ ରୟାଲ ସୁକତେଲ। ନନାମାନେ ବି ଦେଖି ସାରଲେ। ଏଛେନ୍ ଉତରିମୁ ଆମେ ଆରୁ ସିଧା ଘରକେ ପଲାମୁ, ବଲାଙ୍ଗୀର ରୋଡ ବାଟି କରି ସିଧା। ଉତରାନ ଅଛେ 200 ଫୁଟ ତଲେ ଘେଡ଼ ଘେଡ଼େ ନଉଛେ ନା ଗୋ। ନରସିଂହନାଥ ଡଙ୍ଗରଟା ଲାଗଲା ଯେ ଗୋ। ଇଟା ନରସିଂହନାଥ ଡଙ୍ଗର ଭଲିଆ ଲାଗଲା ବୋଲଛନ୍। ଏଥର ମାନେ ବୈଶାଖ ବଜାର ଖା ବୁଲି ବୁଲା ଯିମୁ ବୋଲେ ଅଧାର ବାଟ ହେଲା ଚଢ଼ମୁ ହରଶଙ୍କର ଆଡୁ। ହଏ, ହଏ। କେଟା ସବ ମେଟ୍ ପକେଇ ଦେଉଛି। ତ ଆମେ ଇ ଟାୱାରକେ ହେଲା ବେଲେ ଆଡ଼େ ରାସ୍ତା ଯାଇଛନ୍, ଭାଇମାନେ ବି ଚଢୁଛନ୍ ସିଆଡ଼େ। ଦେଖ, ଆମର୍ ଡ୍ୟାମ୍ ଉପରକେ ଆମେ ସବେ ଷ୍ଟାଫ୍ ଯାଇଛୁ। ଏଟା ନାନୀ ବି ଅଛନ୍, ନାନୀ ଟିକେ ହସି ଦିଅ ଟିକେ। ଏଟା ମୋର୍ ନାନା ବି ଅଛନ୍, ଭାଞ୍ଜି ବି ଟିକେ ହସି ଦିଅ। ଆଉ ଟିକେ ଫ୍ଲାସ୍। ଆମେ ଏ ବାଟେ କିଛି ପଲାମା। ଏ ମୁଇଁ ଆଗେ ଯାସି ରେ ସତ ଦେଖ। ଏଇ ଦିଅ, ସେଲଫି ଫେଲଫି। ପାଗଲ ମାନେ। ମନିଆ ଚଘବେ ଯେ ଜାନି ପାରବ କେଁ? ଗୁଟେ ସୁରା କଲେ ସିନା ସବେ। ଗୁଟେ ଫାଲେ କେ ସିନା କଲେ ସିନା। ଥା ଲାଗିଗଲା ରେ ବୁଆ, ଏଟା ବଡ଼ ଚଢ଼ଉଛେ ଯେ ଅଯଥା କେ। ଖାଇକି ସବ୍ ଜିରି ଯିବା ନ। ପଇସା ପତର ରଖିବା, ଥଣ୍ଡାଟେ ପିଲାବ, ଆକାଟା ପିଲେ 10 ଟଙ୍କିଆ ଲେଖା ଜଲଜିରା। ଏଟା ଦେଖ, ଜଲଜିରା ପିଆବେ ପୁରା ଦେଲେ ସୁଟିଂ କରୁଛୁ ବି। मंजिल को नहीं जिया तो क्या जिया बोलो। ଓ। ଏ ବୁଆ, ଆନି ପାରନ ରେ। ଚାଲ, ସମସ୍ତେ ଚାଲ, ଏନ୍ଜୟ ଟିକେ କରୁ। ଏଟା ଦାଦା ମାନେ ବି ଏଥିରେ ପାନି ପୁନା ଟିକେ ପିଉଛନ୍ ଇନ। ତ ନିନି ମାନେ ଖୁସି ହେଇଗଲେ ଚଢ଼ିକିରି। ଗୋଟେ ସେମାନେ ଟାୱାର ଆମେ ଚଢ଼ିଛୁ, ମତେ ଟିକେ, ଆମକୁ ଟିକେ ଭିଡ଼ ହବା। मंजिल अभी दूर है। मंजिल अभी दूर है, आगे बहुत आगे जाना पड़ेगा। आगे वो कार आया है। ଏ ପିଲେ ଛାଡ଼ ଦେଲେ ଯିବାର ହେନ। ଖୁନ୍ନା ପେନ୍, ପାଟନାଗଡ଼ ଖୁନ୍ନା ପେନ୍। ଲାଷ୍ଟ ଆମର ଆଡ଼େ ଦେଇଦେଇଛେ ପୁରା ସୂର୍ଯ୍ୟ କିରଣଟା ଆକାଡ଼େ ପୁରା ମୁହେଁ ପଡ଼ି ଯାଉଛେ ବୋଲେ। କ୍ୟାମେରା ବି ଭଲ୍ ନି ହଉଥିବା। କ୍ୟାମେରା ବି ଭଲ୍ ନି ହଉଥିବା। ଆରେ ଅଥା ବି ଲାଗି ଯାଉଛେ। ଭାଇ ମାନେ ବି ଏଇଟା ଯେତେବେଲେ ଚଢ଼ୁଛୁଁ, ସେମାନେ ବି ସବୁ ଅଥା ହେଇଗଲେନ। ଭେଟ୍ ପଡ଼ିଗନୁ, କେନ୍ ଗାଁର? କେନ୍ ଗାଁର? ଏଇଟା ଆମର ପାଖରେ ବରପାଲି। ରେଙ୍ଗାଲି। ବରପାଲି। ବରପାଲି। ବହୁତ ଦୂରରୁ ଆଇଛନ୍ ଦାଦା ମାନେ ବି। ବରପାଲିରୁ ଯେତେ ରୟାଲ ସୁକତେଲ ଦେଖିଥିଲେ, ଆମେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ପାଟନାଗଡ଼ ପାଖେ ରୟାଲ ସୁକତେଲ ଅଛେ। ଭିଡିଓଟା ଏଇନା ଅଫ୍ କରମୁ। ବହୁତ ଅଥା ଲାଗିଗଲା।